Hello guys, welcome to my YouTube channel. କେନ୍ତା ଅଛନ୍ ଆପଣମାନେ? ଆଉ ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ। ଆଉ ଆଜିକା ମୁଇଁ କାହିଁ ଯାଉଛେଁ, ଆପଣମାନେ ଗେସ୍ କରୁନ୍। ଆଉ କାହିଁ ଯାଉଛେଁ ଯେ କହୁନ୍, କମେଣ୍ଟ ବକ୍ସ ଯଦି ଖୁଲା ଥିବା ବେଲେ। ଆଉ କହିଦଉଛେଁ, ଆଜିକା ଆମେ ଯାଉଛୁଁ ଦୁର୍ଗା ପୂଜାର ପେଣ୍ଡାଲ ଆପଣମାନଙ୍କୁ ଦେଖେଇ, କେନ୍ତା କେନ୍ତା ସଜେଇଛନ୍, କେନ୍ ବାଟେ ଯାହା ବି ପେଣ୍ଡାଲ ମାନେ ଥିବା ଆପଣମାନଙ୍କୁ ଦେଖାମି। ଆଉ ଆଜିକା ମୁଇଁ ଫେର୍ ଯାଉଛେଁ ଏଇଟା ମୋର୍ ମାମୁଁ ଗାଁ। ଆଉ ଦଶହରା ମାସେ ମାମୁଁ ଗାଁ ଯିବାର ମଜା ଗୁଟେ ଅଲଗା ଅଛେ। ଆଉ ଆଜିକା ମୋର୍ ବାପା ମୁଇଁ ଯାଉଛୁଁ, ମୋର୍ ବାପା ଫେର୍ ପଲେଇ ଆଇବେ ଆଉ ମୋର୍ ମା ଘରେ କାଲିକା ଯିବେ। ଆଉ ଏଇଟା ଅଛି, ଯାଉଛୁଁ ଦେଖୁନ୍। ଗାଇସ୍, ଇଟା ଦେଖୁନ୍, ଆମର୍ ଚିପିଲିମାର ଇନୁ ଇଟା ସଜେଇଛନ୍, କେତେ ଭଲ୍ ସଜେଇଛନ୍, ବଢ଼ିଆ ସଜେଇଛନ୍ ଦେଖୁନ୍। ଆଉ ଇଟା ଆପଣମାନେ ଦେଖିପାରୁଥିବେ। ଆଉ ସେନୁ ମନ୍ଦିର୍ ଅଛେ, ଇଟା ଇନୁ ସଜେଇଛନ୍, ଇଟା ଲାଇଟ୍ ବୁଟା ସବୁ ଲଗେଇଛନ୍। ଆଉ ଇଆଡ଼େ ଦେଖୁନ୍। ଇଟା ସବୁ, ଆଉ ଇଟା ମହାପୁରୁ, ଇଟା ମହାପୁରୁ ଅଛନ୍ ଇନୁ, ଇଟା ସଜେଇଛନ୍ ଦେଖୁନ୍, ରଡ୍‌ଟା ଫେର୍ ଲଗାଲେନ। ଆଉ ଚାଲୁନ୍ ଯିମା। ଗାଇସ୍, ଇଟା ଦେଖୁନ୍, ଇଟା ଚାରପାଲିର ଦୁର୍ଗା ପୂଜାର ପେଣ୍ଡାଲ ଇନୁ। ଆଉ ଇନୁ ଅଛେ, ଇଟା ଦେଖୁନ୍, ଚାରପାଲିର। ଗାଇସ୍, ଏଛେନ୍ ଗାଡ଼ି ଥି ପେଟ୍ରୋଲ ନାଇନ ଯେ, ଏଛେନ୍ ଇନୁ ମୋର୍ ବାପା ପେଟ୍ରୋଲ ପକେଇ ଯାଉଛନ୍ ଦେଖୁନ୍। ଗାଇସ୍, ଏଛେନ୍ ଇନୁ ମୋର୍ ବାପା ପେଟ୍ରୋଲ ପକଉଛନ୍, ଦେଖି ପାରୁଥିବେ ଆପଣମାନେ। ଗାଇସ୍, ଇଟା ଏଛେନ୍ ଆମେ ଅଇଁଠାପାଲି ପହଞ୍ଚି ଗଲୁନ। ଆଉ ଗାଡ଼ି କେତେ ଟ୍ରାଫିକ୍ ଜାମ୍ ହେଇଛେ ଦେଖୁନ୍। ଆଉ ଗାଇସ୍, ଇଟା ସମ୍ବଲପୁର ଅଇଁଠାପାଲିର ପେଣ୍ଡାଲ ଦେଖୁନ୍, ଇନୁ ଇଟା ସଜେଇଛନ୍, ଆପଣମାନଙ୍କୁ ଠିକ୍ ସେ ଦେଖୁନ୍। ଗାଇସ୍, ଆସୁନ୍ ଦେଖମା, ଏଛେନ୍ ଭିତରକେ ଯିମା, ଚାଲୁନ୍। ଆଉ ଗାଇସ୍, ଇଟା ଲଟରୀର ଇଟା ଆଡଭର୍ଟାଇଜ ଇନୁ କରିଛନ୍। ଆଉ ମୋର୍ ବାପା ଯେନୁ ଲଟରୀ ଦେଖସନ୍, ଛାଡ଼ନ୍ ନାଇଁ, ଫିଟୁ କି ନାଇଁ ଫିଟୁ। ଆଉ ଇଟା ଦେଖୁନ୍, ଆଉ ଟିକେ ଦୂର ଅଛେ ମୋର୍ ମାମୁଁ ଘର୍, ତାପରେ ପହଞ୍ଚି ଯିମା। ଗାଇସ୍, ଇଟା ଫେର୍ ଗୁଟେ ଦେଖୁନ୍, ଦୁର୍ଗା ପୂଜାର ପେଣ୍ଡାଲ, ଇଟା ଗୁଟେ ଫେର୍ ମସ୍ତ ସଜା ହେଇଛେ। ଆଉ ଦୁର୍ଗା ପୂଜାର ଲାଗି ସବୁଆଡେ ଖାଲି ଇଟା ଲାଇଟ୍ ଲୁଟା ଲଗା ହେଇଛେ ଦେଖୁନ୍। ଗାଇସ୍, ଇଟା ଦେଖୁନ୍, ପେଣ୍ଡାଲ କେନ୍ତା ମସ୍ତ ସଜେଇଛନ୍ ଯେ। ଗାଇସ୍, ଏଛେନ୍ ଇନୁ ମୋର୍ ବାପା ଲଟେରୀ ଫିଟୁଛନ୍, ଆପଣମାନେ ଦେଖିପାରୁଥିବେ। ଆଉ 1 ନମ୍ବର ଥି କାର୍, 4 ନମ୍ବର ଥି ଏଟା ଅଛେ ସବୁ, ଦେଖୁନ୍। 50 ଟଙ୍କା। ସେଟା ଗୁଟେ ଇନୁ ପେଣ୍ଡାଲ ଦେଖୁନ୍, ଇଟା ଫେର୍ ଗୁଟେ ଭଲ୍ ସଜେଇଛନ୍। ଦେଖିପାରୁଥିବେ। ସେନୁ ପେଣ୍ଡାଲ ଦେଖୁନ୍। ଓଁ ଯତେ ବୀର୍ଯ୍ୟଂ ତତ୍ତୁ ବୀର୍ଯ୍ୟେ ମନୋଜଗାମ ସୁରଭଂ। ଜଗତ ଶକ୍ତି, ପ୍ରାଣ ଶକ୍ତି, ଦେବତା, ଆଂ ବୀଜଂ ହ୍ରୀଂ ଶକ୍ତି, ଗ୍ରୌଂ କୀଳକଂ, ଭଗବତୀ ଶ୍ରୀ ଦୁର୍ଗା ବିଦ୍ୟାୟା ପ୍ରାଣ ପ୍ରତିଷ୍ଠାପନ ବିନିଯୋଗଃ। ଓଁ ଦେବତାୟ ନମଃ। ଓଁ ଦୁର୍ଗା ଦେବ୍ୟୈ ନମଃ। ଗାଇସ୍, ଇଟା ଆମେ ଗୁଟେ, ଏଟା ପେଣ୍ଡାଲକେ ପଲେଇ ଆଇଲୁ ନା, ଏଟା କେନ୍ତା ସଜେଇଛନ୍ ଟିକେ କହେବେ କମେଣ୍ଟ ବକ୍ସରେ। ମତେ ତ ଭଲ୍ ସଜେଇଛନ୍ ଲେଖା ଲାଗୁଛେ। ଲାଇଟ୍ ଫାଇଟ୍ ଲଗେଇଛନ୍। ଗାଇସ୍, ଇଟା ଇନୁ ଦେଖୁନ୍, ସମ୍ବଲପୁର ଜେଲ୍ ଛତରର ଏଟା ଗୁଟେ ପେଣ୍ଡାଲ ଇନୁ ଅଛେ। ଗାଇସ୍, ଇଟା ପହଞ୍ଚି ଗଲୁନ। ଗାଇସ୍, ଏଛେନ୍ ଚାଲୁନ୍ ସମ୍ବଲପୁର ଗୋବିନ୍ଦ ତୋଲାର ପେଣ୍ଡାଲ ଦେଖମା। ଏଟା ବ୍ରିଜ୍ ଏଇଟା। ଆଉ ଚାଲୁନ୍ ଦେଖମା। ଆଉ ଇନୁ ଚନ୍ଦ୍ରୟାନ 3ର ଡ୍ରଇଂ ବନା ହେଇଛେ। ଗାଇସ୍, ଇନୁ ମୋର୍ ବାପା ଫେର୍ ଗୁଟେ ଲଟେରୀ ଫିଟାବେ। 850 S, 2 ନମ୍ବର ପୁରସ୍କାର TVS Apache 160, 3 ନମ୍ବର ପୁରସ୍କାର TVS Jupiter Alpha Pro। ଆସୁନ୍ ଆଜ୍ଞା, ଇନୁ ଗୁଟେ ଲଟେରୀ କାଟମା, ଇନୁ ଦୁର୍ଗା ପୂଜାର ଗୁଟେ ଲଟେରୀ କାଟମା। ଇଲେକ୍ଟ୍ରିକ୍ ଗାଡ଼ି। 8 ନମ୍ବର ପୁରସ୍କାର 32 ଇଞ୍ଚର LED TV। 9 number ପୁରସ୍କାର। ଗୁଟେ ଲେଖା ଲଟେରୀ ଟିକେଟ ନେଇକିରି ନିଜର ଭାଗ୍ୟକେ ପରୀକ୍ଷା କରବାର ସଙ୍ଗେ ସଙ୍ଗେ ଲକ୍ଷ ଲକ୍ଷ ଟଙ୍କା ଗୁଟେ ବହରା। ଭାଗ୍ୟଶାଳୀ ବିଜେତା ହୁଅନ୍। ଗୁଟେ ଭିତରୁ ଗୁଟେ ନମ୍ବରଟେ ବହରା। ଗୁଟେ ଲକି ନମ୍ବର ବହରା। ଏ ଭିତରୁ ଏଇଟା କାଟଲାଟା, ଏଇଟା ଗୁଟେ ବହରା। ଦେଖୁନ୍, ପ୍ରାଇଜ୍ ମାନେ କେତେ ଲେଖା ଅଛେ, ପ୍ରାଇଜ୍ ମାନେ ଏଇଟା ପ୍ରାଇଜ୍। ସେଛେନ୍ ଇନୁ ମୁଇଁ ଗୁଟେ ଏଇଟା ଲଟେରୀ ନମ୍ବର ଗୁଟେ ଏଇଟା ବାଛିଛେଁ। ଜୟ ମା ଦୁର୍ଗା। 55 ବଛର ସାର୍ବଜନୀନ ଦୁର୍ଗା ପୂଜା 2023 ଗୋବିନ୍ଦତୋଲା ସମ୍ବଲପୁର ପୂଜା କମିଟି। ସେନୁ ଆପଣମାନେ ଫେର୍ ଆଇବେ, ଲଟେରୀ କାଟବେ ଆର୍ ନିଜର ଭାଗ୍ୟ ପୁରା କରବେ, କେନ୍ତା ଫିଟବା ଯେ। ଗୋବିନ୍ଦତୋଲା ତରଫରୁ ଇଲେକ୍ଟ୍ରିକ୍ ଭେହିକିଲ୍, ଅଷ୍ଟମ ପୁରସ୍କାର LED TV, ନବମ ପୁରସ୍କାର ରେଫ୍ରିଜରେଟର ଏବଂ ଦଶମ ପୁରସ୍କାର ୱାସିଂ ମେସିନ୍, 11 ଏବଂ 12 ନମ୍ବର ପୁରସ୍କାର। ଆପଣମାନେ ବି ଆସୁନ୍ ଇନକେ। ଇନ ଦେବା ସାଙ୍ଗେ ସାଙ୍ଗେ ଆପଣ ଲଟେରୀ କାଟବେ ଆଉ ନିଜର ଭାଗ୍ୟକେ ବଦଲାବେ। ଇଟା ଏଟା ଦେଖୁନ୍, ଗୋବିନ୍ଦତୋଲା ପୂଜା ମଣ୍ଡପ କେତେ ବଢ଼ିଆ ହେଇଛେ। ରାତିର୍ ବେଲେ ଆଉ ବଢ଼ିଆ ଦିଶତା। ଏଟା ଦିନ ବେଲେ ଆଇଛୁଁ ବୋଲି ଏତେ ଦିଶୁଛେ। ଆପଣ ରାତି ଆଇବେ, ଆଉ ବଢ଼ିଆ ଦେଖବେ। ଭିତର ଯିମା, ଭିତରେ ଦେଖୁନ୍ କେତେ ବଢ଼ିଆ ହେଇଛେ। ଆପଣମାନେ ବି ଆଇବେ ଆଉ ମା'ର ଆଶୀର୍ବାଦ ନେବେ। ଏଛେନ୍ ମୁଇଁ ଘରକେ ପଲେଇ ଆଇଲିନୁ। ଆଉ ଏଛେନ୍ ବସିଛେଁ। ଆଉ କେନ୍ କେନ୍ ଇଟା ପେଣ୍ଡାଲ ଭଲ୍ ଲାଗଲା ଯେ କମେଣ୍ଟ କରି କରି ବତାବେ ମତେ। ଆଉ ଏଛେନ୍ ଇନୁ ଭିଡିଓକେ ଏଣ୍ଡ କରିଦେ। ମଜା ଲାଗଲା ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। ଦେଖା ହେବା ନେକ୍ସଟ ଭିଡିଓରେ। ଟାଟା।